ବନ୍ଧୁମାନେ, ଆମେ ଆଜି ନେଇକରି ଆସିଛୁଁ ଆଉ ଗୁଟେ ଏନ୍ତା ମନ୍ଦିରର ରହସ୍ୟ, ଯେନୁ କି ସ୍ଥାପନା ହେଇଥିବା ମୂର୍ତ୍ତି ମଦ ପିସି। କେତେ ବୈଜ୍ଞାନିକମାନେ ଆସଲେ ଆଉ କେତେ ଗବେଷଣା ବି ହେଲା କି ଇ ମୂର୍ତ୍ତି ପିଇଥିବା ମଦ କେନ୍କେ ଯାଉଛି ବୋଲି। ହେଲେ ଆଏଜ୍ ତକ୍ ଇ ରହସ୍ୟକେ କେହି ଜାନି ନାଇଁ ପାରବାର୍। ଶେଷରେ ବୈଜ୍ଞାନିକମାନେ ବି ହାର ମାନିଗଲେ ଆଉ ମାନିନେଲେ କି ଇନୁ ଯେନ୍ଟା ହେସି ବିଜ୍ଞାନ ଜଗତନୁ ବି ଉପରେ ଆଏ ବୋଲି। ଆଜି ଆମେ ଇ ମନ୍ଦିରର ରହସ୍ୟ ବାବଦରେ କହେମୁ। ଆମର୍ ଚ୍ୟାନେଲକେ ଯଦି ସବସ୍କ୍ରାଇବ୍ ନାଇଁ କରି ବେଲେ କରି ପକଉନ୍। ଆମେ ଆପଣମାନଙ୍କର ଲାଗି ମନ୍ଦିରମାନଙ୍କର ରହସ୍ୟ ଆଉ ପୌରାଣିକ କଥାମାନେ ସବୁଦିନ ନେଇକରି ଆଏସୁଁ। ତ ବନ୍ଧୁମାନେ, ବିନା କିଛି ଡେରିରେ ଭିଡିଓକେ ଆମେ ଆରମ୍ଭ କର୍ମା। ନମସ୍କାର ବନ୍ଧୁମାନେ, ସତ୍ୟ ଜ୍ଞାନ ଚ୍ୟାନେଲ ଆପଣମାନଙ୍କୁ ସ୍ୱାଗତ କରୁଛି। ଭଗବାନ ଶିବଙ୍କର ସବୁ ରୂପରେ କିଛି ନା କିଛି କାହାଣୀ, କିଛି ନା କିଛି ମହତ୍ତ୍ୱ ସିଓର ଥିସି। ହେଲେ ଭଗବାନ ଶିବଙ୍କର ଭୈରବ ରୂପ ବିଚିତ୍ର ଆଉ ଭୟଙ୍କର ଆଏ। ଆଉ ଇଟା କାରଣ ଆଏ କି ସଭେ ଡରସନ୍। ଅଧିକ ଲୁକ୍କୁ ଇଟା ଲାଗ୍ସି କି ଭୈରବ ବାବାଙ୍କର ପୂଜା କରିକି କାଲା ଯାଦୁ କରସନ୍ ବୋଲି। ହେଲେ ଏନ୍ତା ବିଲକୁଲ ବି ନାଇଁସେ। ମଧ୍ୟପ୍ରଦେଶର ଉଜ୍ଜୈନ ସହରରୁ 8 କିଲୋମିଟର ଦୂର ଚିପ୍ରା ନଦୀ ତଟରେ କାଲ ଭୈରବଙ୍କର ମନ୍ଦିର ଅଛେ। ଭଗବାନ କାଲ ଭୈରବଙ୍କର ଇ ମନ୍ଦିର ପାଖାପାଖି 6000 ବର୍ଷ ପୁରୁଣା ଆଏ। ଇଟା ଗୁଟେ ବାମ ମାର୍ଗୀ ତାନ୍ତ୍ରିକ ମନ୍ଦିର ଆଏ। ବାମ ମାର୍ଗ ମନ୍ଦିରମାନକୁ ମଦ, ମାଂସ ଆଉ ବଲି ବାଗିର ପ୍ରସାଦ ଚଢ଼ା ଯାଏସି। ପ୍ରାଚୀନ ସମୟରେ ଖାଲି ତାନ୍ତ୍ରିକମାନକୁ ଯିବାର ଅନୁମତି ଥିଲା ଇ ମନ୍ଦିରକେ, କାଏଁ ଯେ କି ସେମାନେ ତାନ୍ତ୍ରିକ କ୍ରିୟାମାନେ କରୁଥିଲେ। ପରେ ଇ ମନ୍ଦିରକେ ସାଧାରଣ ଲୋକମାନକୁ ଅନୁମତି ଦିଆଗଲା। କିଛି ବର୍ଷ ଆଗରୁ ଇନୁ ପଶୁମାନଙ୍କର ବଲି ଦିଆଯାଉଥିଲା, କିନ୍ତୁ ଏବେ ଇ ପ୍ରଥା ବନ୍ଦ କରି ଦିଆ ହେଇଛେ। କାଲ ଭୈରବ ଭଗବାନ ଶିବଙ୍କର ଅତ୍ୟନ୍ତ ଉଗ୍ର ଆଉ ତେଜସ୍ୱୀ ରୂପ ଆଏ। ସବୁ ପ୍ରକାର ପୂଜା ଆଉ ହବନରେ ତାଙ୍କର ପ୍ରୟୋଗ ହେସି। ବ୍ରହ୍ମାଙ୍କର 5 ନମ୍ବର ମୁଡ୍ ବି ଭୈରବ କାଟିଥିଲେ। ବନ୍ଧୁମାନେ, କାଲ ଭୈରବ ମନ୍ଦିରର ବାହାରେ ଯେତ୍କି ବେଲେ ପୂଜା ସାମାନ ଘିନି ଯିବେ, ଆପଣମାନକୁ ଫୁଲ, ପ୍ରସାଦ ଆଉ ନଡ଼ିଆ ସାଙ୍ଗେ ମଦର ଛୋଟ ଛୋଟ ବୋତଲ ଦେଖବାର୍କେ ପାଏବେ। ମନ୍ଦିର ଭିତରକେ ଯେତେବେଲେ ଯିବେ, ଭିତରର ଦୃଶ୍ୟ ବହୁତ ଅଦ୍ଭୁତ ଦେଖବାର୍କେ ମିଲସି। ତାର୍ ପରେ କେନ୍ସି ଭକ୍ତ ପ୍ରସାଦ ଆଉ ମଦକେ ଚଢ଼ାସନ୍ ବେଲେ ମନ୍ଦିର ପୂଜାରୀ ମଦକେ ଗୁଟେ ଛୋଟ ପ୍ଲେଟରେ ବାହାର କରାସନ୍ ଆଉ ମୂର୍ତ୍ତିର ମୁହେଁ ଦେସନ୍। ଆଉ ଅଚାନକ ଭୋଗ ଲାଗ୍ବାର ପରେ ସେ ପ୍ଲେଟରୁ ସବୁ ମଦ ଉଭି ଯାଏସି। ଇ ଦୃଶ୍ୟ ଦେଖିକରି ସଭେ ଆଶ୍ଚର୍ଯ୍ୟ ହୋଇଯାଏସନ୍। ସେ ପ୍ଲେଟରେ ମଦର ଗୁଟେ ବୁନ୍ଦା ବି ନାଇଁ ରହେ। ଏନ୍ତା ଲଗାତାର ଚାଲିଥିସି। ଜଣେ ପରେ ଜଣେ ଭକ୍ତ ଆଉଥିସନ୍ ଆଉ ବାବାଙ୍କର ମୂର୍ତ୍ତି ମଦ ପିଉଥିସି। ଇ ଅଦ୍ଭୁତ ଦୃଶ୍ୟ ଦେଖିକରି ସମକିର୍ ମନେ ଇଟା ଭାବନା ଆଏସି କି ଇ ମଦଟା ଯାଉଛେ କେନ୍କେ? ହେଲେ କାଲ ଭୈରବ ବାବାନୁ ଶ୍ରଦ୍ଧା ରଖୁଥିବା ଲୋକମାନଙ୍କର ଇଟା ବିଶ୍ୱାସ ଆଏ କି ମଦ ଭଗବାନ କାଲ ଭୈରବ ପିଉଛନ୍ ବୋଲି। ମନ୍ଦିର ପୂଜାରୀ ଇଟା କହେସନ୍ କି ଇନୁ ବିଶେଷ ମନ୍ତ୍ର ଦ୍ୱାରା ବାବାଙ୍କୁ ଅଭିମନ୍ତ୍ରିତ କରିକି ତାଙ୍କୁ ମଦର ପାନ କରାଯାଏସି। ଆଉ ସେ ଖୁସି ଖୁସିରେ ଗ୍ରହଣ କରସନ୍ ଆଉ ଭକ୍ତର ଇଚ୍ଛା ପୂରା କରସନ୍। କାଲ ଭୈରବଙ୍କର ମଦ ପିଇବାରଟା ବହୁତ ଦିନୁ ଚାଲି ଆସୁଛେ। ଇଟା କେଭୁ ଆର୍ କେନ୍ତି ଆରମ୍ଭ ହେଇଛେ ଯେ କେହି ନାଇଁ ଜାନି। ଇନୁ ଆସୁଥିବା ଲୋକ୍ ଆର୍ ପଣ୍ଡିତମାନଙ୍କର କହେବାର ଅନୁସାରେ ସେମାନେ ଛୁଆବେଲୁ ମଦର ଭୋଗ ଲଗାବାର ଦେଖିଛନ୍ ଆଉ ତାହାକେ ଭୈରବ ବାବା ଗ୍ରହଣ ବି କରିଛନ୍। ତାଙ୍କର ପୂର୍ବଜମାନେ ବି ଇଟା କହେସନ୍ କି ଗୁଟେ ତାନ୍ତ୍ରିକର ମନ୍ଦିର ଥିଲା ଇଟା। ଇନୁ ବଲି ଚଢ଼ାବାର ପରେ ବଲିର ମାଂସ ସାଙ୍ଗେ ମଦ ବି ଚଢ଼ଉଥିଲେ। ଏବେ ତ ବଲି ପ୍ରଥା ବନ୍ଦ କରା ହେଇଛେ, ହେଲେ ମଦ ଚଢ଼ାବାରଟା ସବୁବେଲେ ହେନ୍ତି ଚାଲୁଛେ। ଇ ମନ୍ଦିରକେ ପ୍ରଶାସନର ବି ଅନୁମତି ମିଲିଛେ। ଖାସ୍ ଅବସରରେ ପ୍ରଶାସନ ତରଫରୁ ବାବା ଭୈରବକେ ମଦ ଚଢ଼ାଯାଏସି। ଇ ମନ୍ଦିରର ସେବକାରୀମାନେ କହେସନ୍ କି ତାଙ୍କର ଦାଦାଙ୍କର ସମୟରେ ଗୁଟେ ଇଂରେଜ ଅଧିକାରୀ ଗୁଟେ ଇ ମନ୍ଦିରକେ ଯାଞ୍ଚ କରିଥିଲେ, ହେଲେ କିଛି ବି ତାଙ୍କର ହାତେ ନାଇଁ ଲାଗଲା। ଭୈରବ ବାବାଙ୍କର ପ୍ରତିମାର ଆସପାସ ଜାଗାରେ କୁଡ଼ିଥିଲେ, ହେଲେ ଇ ରହସ୍ୟକେ ସେତେବେଲେ ବି ଜାନି ନାଇଁ ପାରଲେ ଆଉ ଆଜି ପର୍ଯ୍ୟନ୍ତ ବି କେହି ଜାନି ନାଇଁ ପାରବାର୍। ଇ ମନ୍ଦିରରେ ଯାଞ୍ଚ କରୁଥିବା ଲୋକମାନେ ବି ତାର୍ ପରେ ବାବାଙ୍କର ଭକ୍ତ ହେଇଗଲେ ଇଟା ଦେଖିକିରି। ତାର୍ ପରେ ଦେଶୀ ମଦକେ ଇନୁ ୱାଇନ୍ କୁହାଗଲା, ଯେନ୍ଟା କି ଆଏଜ୍ ତକ୍ ଜାରି ଅଛେ। ବନ୍ଧୁମାନେ, ଭିଡିଓ ପୁରା ଦେଖଲା ପରେ ମଦ ପିଉଥିବା କାଲ ଭୈରବ ବାବାଙ୍କର ପ୍ରତି ଆପଣମାନଙ୍କର କାଣା ଭାବନା ଅଛେ? ଇ ମଦ କେନ୍କେ ଯାଉଥିବା? ଯଦି ଇଟା ଅନ୍ଧବିଶ୍ୱାସ ଆଏ ବେଲେ ଇ ମୂର୍ତ୍ତି ତଲୁ କୁଡ଼ବାର ପରେ ବି ମଦର ଗୁଟେ ବୁନ୍ଦା ବି କାଏଁ ଯେ ନାଇଁ ମିଲଲା? ଇତାର ବାବଦରେ ଆପଣମାନଙ୍କର କାଣା ବିଚାର ଅଛେ, କମେଣ୍ଟ ବକ୍ସରେ ଲେଖୁନ୍। କାଣା ତାର ଆଗରୁ ବାବା ଭୈରବଙ୍କର ଏନ୍ତା ମନ୍ଦିର ବାବଦରେ ଜାନିଥିଲେ? ଯଦି ନାଇଁ ଜାନିଥାଇ ବେଲେ ଆମର୍ ଚ୍ୟାନେଲ ସବସ୍କ୍ରାଇବ୍ କରୁନ୍। ଆମେ ଆଗକେ ବି ଏନ୍ତା ମନ୍ଦିରମାନଙ୍କର ରହସ୍ୟ ନେଇକରି ଆସ୍ମୁ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ କରୁନ୍। ଧନ୍ୟବାଦ।